ନମସ୍କାର, ଜୟ ମା ଭଣ୍ଡାରଘରନି। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେ ଭଲସେ ଥିବେ। ପୁରା 1.5 ମାସ ହେଇଗଲା, ମୋର୍ ବ୍ଲଗ୍ ଟୋଟାଲି ନାଇଁ ଆସୁଥିର୍। ଆଉ ନିକେ ମୋର୍ ମାନେ ଭିଡ଼ିଓ ଏଡିଟିଂ କରବା ଯେନ୍ ମୋର୍ କାଇନ୍ ମାଷ୍ଟର ପ୍ରୋବ୍ଲେମ୍ ଲାଗି ଏକା ମୋର୍ ମୋବାଇଲରେ ନା କାଇନ୍ ମାଷ୍ଟର ଟୋଟାଲି ସପୋର୍ଟ ଏକା ନାଇଁ କରୁଥିଲା। କେଁଥିର୍ ଲାଗି ଏନ୍ତା ହେଲା ଯେ ମୁଇଁ ବି ନାଇଁ ଜାଣେ। ଯେନ୍ଟା ସପୋର୍ଟ କରୁଥିଲା ସେଟା ୱାଟର ମାର୍କ ଆସୁଥିଲା, ଆଉ ଯେନ୍ଟା ସପୋର୍ଟ ନାଇଁ କରୁଥିର୍ ସେଟା ନିକେ ପଇସା ପେ କରବାକେ ପଡ଼ତା, ଯେନ୍ଟା କି ବର୍ଷକେ 8000 କେତେ ଗୁଟେ ଥିଲା। ଆଉ ନିକେ ଦେଖ, ଇହାଦେ ମୋର୍ ଚ୍ୟାନେଲ୍ ନା ମନିଟାଇଜ୍ ହେଇଛେ ଯେ ମୁଇଁ ଥୁଡ଼ି ନା ହେଟା କରିପାରବି। ତ ନିକେ ମୋର୍ ୱାଚ୍ ଟାଇମ୍ ଦେଖ, 2000 ଘଣ୍ଟା ସତେ ହେଇଥିଲା ନା, ଯେନ୍ଟା କି 4000 ଘଣ୍ଟା ଦରକାର ଥିସି ମନିଟାଇଜ୍ ଲାଗି। ଏତେ ମେହନତ କରିଥିଲି ନା ମୁଇଁ, ଲାଷ୍ଟ କେ ନିକେ ସବୁ କମି କମି ଆସଲା। ତାର୍ ପଛେ ସବସ୍କ୍ରାଇବର ଭଲ୍ ଅଛେ ନା ହେଲା। ମୁଇଁ ଭିଡ଼ିଓ ନେଇ ଛାଡ଼େ ବୋଲୁଥିଲି, ଇ ପ୍ରୋବ୍ଲେମ୍ ମାନେ ହେଲା ବୋଲି କରି ନିକେ ମତେ ଭିଡ଼ିଓ ଏତ୍କି ଦିନ ବନ୍ଦ କରବାକେ ପଡ଼ଲା। ଆଉ ତ ଚାଲନ୍, ଚେଷ୍ଟା କରବି ଆଜି ଲାଗୁନ୍ ଭିଡ଼ିଓ ଛାଡ଼ବାକେ। ଏଇଟା ଗୁଟେ ଫିର୍ VN app, ନୂଆ ଆପ୍ ଗୁଟେ, ଯେନ୍ଟା କି ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଆଜି ଏଡିଟିଂ କରିଛେ ଇନ। ଆଉ ଯଦି କାଣା ଭୁଲ ଭଟକା କିଛି ହେଇଛେ ବେଲେ ମାଫ କରବେ। ଆଉ ନିକେ ଏଇଟା ମୁଇଁ ବହୁତ ସାରା ନୂଆ ନୂଆ ଜିନିଷ୍ ଅଛି, ଯେନ୍ଟା କି ଇ ଆମର୍ VN ଆପ୍‌ରେ। ତ ମୁଇଁ ସବୁ ଜାଗାରେ ନା ଗୁଟେ ଗୁଟେ, ସବୁ କ୍ଲିପ୍‌ରେ ଗୁଟେ ଗୁଟେ ଅଲଗା ଫିଲ୍ଟର ଦେଇଛେ, କେନ କେନ୍ତା ଦିଶବା ଯେ ମୁଇଁ ବି ନିଜେ ନାଇଁ ଜାଣବାର୍। ଆଉ ଯେମାନେ ବି ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବାକେ ବି ନାଇଁ ପାସରହନ୍। ଏଇଟା କାଣା ହଉଛି କି ଏତ୍କି ଦିନ ହେଇଗଲା, ତାରପରେ ନିକେ ମୁଇଁ ଦେଖ ନାଇଁ ଛାଡ଼େ ବୋଲୁଥିଲି ନା, ତାପରେ ଏତ୍କି ୱାଚ୍ ଟାଇମ୍ ହେଇଲାନ, ଫିର୍ ବି ନିକେ ମୋରଟା ନାଇଁ କମବାର୍ ତା, ମାନେ 1000 ତଲକେ ଅଛି। ତ କେଁ ଯେ ଫେର୍ ଛାଡ଼ିଦେବି ବୋଲିକିନା ନିକେ ଆର୍ କଲି। ତ ଦେଖୁଁ କାଣା କେତେ ଦିନ ଯାଉଛେ ଭିଡ଼ିଓ ବନାବାରଟା ଯେ, ଆପଣମାନଙ୍କର ସପୋର୍ଟ ଥିଲେ ବହୁତ ଆଗକେ ଯାଇ ହେବା। ଆଉ ଏଇଟା ଦେଖ, ବାଦଲ ବାଦଲ ପାଗ କରିଛେ ଆଉ ବର୍ଷା ନିକେ ଟିକେ ଟିକେ କୁଣା ଭୁରି କୁଣା ଭୁରି ଭଳିଆ ପଡୁଛେ ନା। ଏଇଟା କେତେବେଲେ ବର୍ଷା ହଉଛେ, କେତେବେଲେ ଖରା ଦଉଛେ ଯେ ନିକେ କିଛି ଜଣା ଏକା ନାଇଁ ପଡବାର୍। ଆରେ ବେଶୀ ଜୋରସେ ପବନ ଏଇଟା ଆସୁଥିଲା ଉପରେ, ଆଉ ଏଇଟା ଟିକେ ଟିକେ ଭୁରି ଭୁରି ପଡୁଥିଲା ବେଲେ ନିକେ ଏଇଟା ଆନାମା ଉପରକେ ଆସିଥିଲା ମୋର୍ ସାଙ୍ଗେ। ଆଉ ଏଇଟା ନିକେ ମୁଇଁ ଦେଖାବି ବୋଲିକରି ହିଁ ଉପରକେ ଆସିଥିଲି। ବହୁତ ସୁନ୍ଦର ପବନ ଆସୁଥିଲା। ଆଉ ଦେଖ, ବର୍ଷା ହଉଛେ, ତାର୍ ପଛଆଡ଼େ ନିକେ ଆମର ଯେନ୍ ଝିକର ଉପରେ ବର୍ଷା ପଡୁଛେ, ଟିକେ ଟିକେ ବୁନ୍ଦା ବୁନ୍ଦା ଜଣା ବି ପଡୁଛେ। ଆଉ ଏତାକେ ନିକେ ଚାଲ୍ ଘରକେ, ଘରକେ ଚାଲ୍ ବୋଲିକରି କହେଲେ ବି ନିକେ ସେଇଟା କହୁଛେ ଯେ ମୁଇଁ ଭିଡ଼ିଓ ଗୁଟେ ବନାସି ତାକୁ ମାଇନ, ଆର୍ ପଛେ ଯିବି, ତମେ ଯ ବୋଲିକରି କହୁଛେ। ଆଉ ଏଇଟା ଗାମଛା ଟିକେ ଢାକି ହେଇଛେ ମୁଡ଼େ, ଆର୍ କାଁ କାଁଟା ବୋଲିକରି ଗୀତ କହୁଛେ ଯେ ନି କୁହନା। ଆଗକେ ଟିକେ ଦେଖନ୍, ସେ କାଁ କାଣା କରୁଛେ ଆର୍ କେନ୍ତା କେନ୍ତା କରୁଛେ ଯେ ଜାନି ପାରବେ। ଇନିକେ ବଡ଼ା ଖୋଜ୍ ଖୋଜ୍ ହଉଛେ ଏବେ, ଆଉ କଥା ନାଇଁ ମାନବାର୍। 2-4 ଦିନ ହେଲା ଏନ୍ତା ହିସାବେ ମାଡ଼ ଖଉଛେ ଆନାୟା ମା ଯେ ନି କୁହନା। ମୋକେ ମାରି ସାରଲେ ନିକେ ମତେ ବି ନିକେ ଖରାପ ଲାଗୁଛେ, ମୁଇଁ ଏନ୍ତା କରି କେଞ୍ଚି ମାରଲି ବୋଲିକରି। ତାର୍ ଏତେ ଦୁଷ୍ଟ ହଉଛେ, ଏନ୍ତା ମାନେ ନି କୁହନା, ନାଇଁ କର ବଲବା କାମକେ ନିକେ ଆଗ ଆଗ ଯାଇକିନା କରିଦଉଛେ। ଆଉ ମୁଇଁ ଯେନ୍ଟା ନିକେ ତାକେ ମନା କଲି ବେଲେ ସେ ସେଟା ହିଁ ଆଗ କରୁଛେ, ସେଥିର୍ ଲାଗି ଏକା ବେଶୀ ମାଡ଼ ଖଉଛେ ସେ। ଆଉ ଦେଖୁଛ, ଏଇଟା ନିକେ ଦେଖ, ଭିଡ଼ିଓ ବନଉଛେ ବୋଲିକରି ହାତକେ ମୋବାଇଲ ବନଉଛେ ଆଉ କେନ୍ତା କେନ୍ତା କରୁଛେ, ଏତେ ଷ୍ଟାଇଲ୍ ମାରୁଛେ ଯେ ଆଉ ନି କୁହନ। ଏଟା ଟେଙ୍ଗେ ଟେଙ୍ଗେ, ମୋଏ ମୋଏ କାଁ କାଁଟା ବୋଲୁଥିଲା। ଏଟା ମୁଇଁ, ଏଇଟା ଦେଖ, ମୋଏ ମୋଏ କରୁଛେ ହେଲା, ଏଟା ଟେଙ୍ଗେ ଟେଙ୍ଗେ କରୁଛେ ହେଲା, ଏତେ ଖୁଚ୍ ଖୁଚ୍ ହଉଛେ ଯେ ନି କୁହନା। ତାପରେ ଆମେ ତଲକେ ପଲେଇ ଆସ୍ଲୁ। ପଲେଇ ଆସ୍ଲା ପରେ ନିକେ ମୁଇଁ ଇପି ଦୁଇଟା ବନେଇ ନେଲି, ଯେନ୍ଟା କି ମୁଇଁ ଫ୍ଲିପକାର୍ଟରୁ ମଗେଇଥିଲି ତାର୍ ଲାଗି, ତ ସେ ଭଲ୍ ନାଇଁ ଲାଗ୍ବାର୍ ବୋଲିକରି ନାଇଁ ଖାଏବାର୍। ଆଉ ଏଇଟା ନିକେ 10 ବାଲା ପ୍ୟାକେଟ୍, ସେ ଭଲ୍ ନାଇଁ ଲାଗ୍ବାର୍ କି କାଣା ଯେ ମୁଇଁ ଜାନବା କି 5 ଟଙ୍କିଆଟା ବନେଇଦେଲ ବେଲେ ନିକେ ସେ ଆରାମସେ ଖାଇ ଦଉଛି। ଆଉ ଏଇଟା ମୁଇଁ ଲିଆ ଇନ ପକେଇଦେବି, ନୁନ୍ ଲିଆ, ଆଉ ନିକେ ଖାଇବି। ତାପରେ ନିକେ ରନ୍ଧାବଢ଼ା କରବାର୍ ଲାଗି ଯିବି ରାତିର୍ଟା। ଆଉ ଏଇଟା ମୁଇଁ ଖାଇ ସାରଲା ପରେ ନିକେ ଆନାମାକେ କହେଲି, ଅଛି ରେ ଆଉ ଇପି ଖାଇବୁ କେଁ ବୋଇଲା, ନି ବୋଇଲା ବେଲେ କାହ୍ନାକେ ଦେଇଦେଲି। ଆଉ ଏଇଟା ମୁଇଁ 10 ବାଲା ଇପି ଦୁଇଟା ବନେଇଥିଲି, ତ ବେଶୀ ଗୁଡ଼ା ହେଇଯାଇଥିଲା। ଆଉ ଏଇଟା ଦେଖ, ମୁଇଁ ଏଇନ ନିକେ ନାକଛଣା ଭାଜୁଛେଁ, ଯେନ୍ଟା କି ମୁଇଁ ରାତିରେ ଫୁଲେଇ ନେଇଥିଲି। କାହ୍ନା ଖାଇଲେ ଫୁଲାଲାଟା, ଫିର୍ ଟିକେ ପରା ଥିଲା, ତ ଆଲୁ ପକେଇକିନା ଭାଜଲେ ବହୁତ ଭଲ୍ ଲାଗ୍ସି। ଆମେ ଆଲୁ ପକେଇ କରି ନିକେ କଣ୍ଟିନ୍ୟୁ 8-9 ଦିନ ଭଳିଆ ମୁଇଁ ନାକଛଣା ଆଲୁ ଭାଜଲି ନା, ସେଥିର୍ ଲାଗି ଆଜି ଖାଲି ନାକଛଣା ଭାଜି ନଉଛେ। ଆଉ ଏଇଟା ପାଣି ବି ଗରମ ହେଇଆଲା ନା, ନାନୀ ଆସବାର୍ ତା, ଇଆଡ଼େ ଭେଣ୍ଡି ଆର୍ ମୁଇଁ ରନ୍ଧା ହେଇସାରଲା ନା। ଆନା ଜେଜେ ବାବା ବାସି ଖାଇଲେ, ସେମାନେ ତ ସକାଲେ ଏନ୍ତା ବି ଭାତ୍ ଖାଏସନ୍ ନା, ତ କେତେ ଦିନ ହେଲା ଯେ ଖରା ଲାଗି ଆମେ ନାଇଁ ରାନ୍ଧି ପାରବାର୍ ଜଲ୍ଦି, ବେଲେ ନିକେ ସେ ବାସି ଖାଉଛନ୍। ଆଉ ଆମର୍ ରନ୍ଧା ଘର୍ ବହୁତ ଅପରିଷ୍କାର ହେଇଗଲା ନା ବୋଲିକରି ବି ମୁଇଁ ଭିଡ଼ିଓ ନାଇଁ ବନଉଥାଇ। ଇହାଦେ ବାକି ନିକେ ଦେଖୁଁ, ଯେତେ ଜୋର୍ ଚେଷ୍ଟା କରି ପାରବି, ଯେତେ ଦୂର୍ ବନେଇ ପାରବା, ଯେତେ ଦିନ ବନାବାକେ ଚେଷ୍ଟା କରବି। ଆଉ ଏଇଟା ଶୁଖୁଆ ମାଛ୍ ଚାରିଟା ଥିଲା ବେଲେ ଆନାମା ନିକେ ପୁରା ଉଦଲଉଥିଲା ନା ମତେ, ଶୁଖୁଆ ଭାଜି ଦିଅ, ଶୁଖୁଆ ଭାଜି ଦିଅ ବୋଲିକରି। ତ କେଁ ଯେ ଭାଜି ଦେବି, ଏଟାକେ ଟମାଟୋ ଖଟା ଭଲିଆ କରିଦେସି ଯେ ନିକେ ଭଲ୍ ହେବା ବୋଲିକରି କହେଲି। ଆଉ ମସଲା ବେଶୀ ଟିକେ ବାଟିଥିଲି ନା, ତ ଏଇଟା ମୁଇଁ ଟମାଟୋକେ ନିକେ ମିଡ଼ିୟମ୍ ସାଇଜ୍‌ର ତିନିଟା ଟମାଟୋକେ କଦୁଗସନେ ଗ୍ରେଟ୍ କରି ନେଇଥିଲି। ଆଉ ଏଇଟା ମସଲା ପକାଲା ସାଙ୍ଗେ ସାଙ୍ଗେ ହିଁ ପକେଇଦେଲି। ଆଉ ମୁଇଁ ନୁନ୍ ପକେଇ କରି ନିକେ ଗ୍ୟାସ୍‌ର ଫ୍ଲେମ୍‌କେ ଟିକେ ମିଡ଼ିୟମ୍ କରିଦେବି। ଏଟା ବନେଇକିନା ସିଝିକରି ସବୁ ମେଲ୍ଟ ହେଇଗଲା ପରେ ହିଁ ମୁଇଁ ଶୁଖୁଆ ମାଛ୍‌କେ ପକାବି ବୋଲେ ଯାଇକିନା ଏଟା ମାନେ ସେ ଟମାଟୋ ଖଟା କାଏଁ ଯେ ଖାଲି କରବି ବୋଲିକରି ନିକେ ଇନ ପକେଇଦେଲି। ଆଉ ଏଇଟା ଖଡ଼ା ମୁଇଁ ରନ୍ଧା ହେଇଛେ। ଆଉ ଆମ ଘରେ ଏନ୍ତା ବି ଖରା ମାସେ ସବୁବେଲେ ଆଭେଲେବଲ୍ ଥିସି ଦହି ପ୍ୟାକେଟ୍ ଆମର୍ ଫ୍ରିଜରେ। ଆଉ ସବୁବେଲେ ହିଁ ଖଡ଼ା ମୁଇଁ ଏନ୍ତା ଜିନିଷ୍ ମାନେ ରାନ୍ଧୁଥିସନ୍। ଆଉ ଏଇଟା ଦାଏଲ୍ ବି ରନ୍ଧା ହେଇ ସାରିଲା ନା, କାନ୍ଦୁଲ ଦାଏଲ୍। ଆଉ ଆମେ ଇ ବର୍ଷ ନା କେତେ ଦିନ ହେଲା ନେଇ କିଣବା ଟୋଟାଲି, ଘରରଟା ହିଁ ରାନ୍ଧୁଛୁଁ। ଫିର୍ କାଲି ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରି ନାଇଁ ପାରଲି, ତ ହେନୁ ଏକା ବନ୍ଦ କରିଦେଇଥିଲି। ଆଜି ସକାଲ ସକାଲ ଯେନ୍ତା ଗାଧେଇ ବୁଡ଼ି ସାରଲି କି ନିକେ ମୁଇଁ ମୁଡ଼ି ତେଲ୍ ଟିକେ ଲଗେଇ ନଉଛେଁ। ଆଗରୁ ମୁଇଁ ବହୁତ ତେଲ୍ ଲଗଉଥିଲି, ମୁଇଁ ଉତ୍ତମ ନଡ଼ିଆ ତେଲ୍ ଲଗଉଥିଲି ବେଲେ ନିକେ 2 ମାସ୍ ମୋର୍ ତେଲ୍ ନେଇ ଯାଉଥିର୍। ଗୁଟେ ଡବା ତେଲ୍ ମକେ ଗୁଟେ ଲୋକକେ 2 ମାସ୍ ନେଇ ଯାଉଥିର୍, ମୁଇଁ ସବୁବେଲେ ଲଗଉଥିଲି। ଇହାଦେ ନା ମୋର୍ ବାଲ୍ ବେଶୀ ଝଡ଼ି ବସୁଛେ, କେଁ ଯେନ୍ତା କରି ଝଡୁଛେ ମୁଇଁ ବି ନାଇଁ ଜାଣେ। ରୋଜମେରୀ ୱାଟର ବୋଲିକରି ଗୁଟେ ବହୁତ ଲୋକ୍ ମାନେ ୟୁଟ୍ୟୁବ୍ ମନ୍ତେ ବି ଦେଖଉଛନ୍, ହେଟା ବାଲ୍ ନିକେ ନୂଆଟା ଗ୍ରୋଥ୍ ହଉଛେ ଆଉ ନିକେ ଝଡ଼ବାଟା ବି ବନ୍ଦ ହଉଛେ ବୋଲିକରି। ମୁଇଁ ଦୁଇଥର ଖଣ୍ଡେ ନା ଗୁଟେ ଥର ଅର୍ଡ଼ର କରିଥିଲି ନା, ଫିର୍ ସେଟାକେ କ୍ୟାନସଲ୍ କଲି। ହେଲା, ମଝି ଭାଗ ତକ୍ ଆସିଥିଲା ନା ରେ, ଫିର୍ ଗୁଟେ ଥର ଆନି ଦେଇଥିଲେ ନା ସେ ପାର୍ସଲ୍ ଭାଇ, ଆଉ ନିକେ ଫିର୍ ନେଇ ନେ ବୋଲିକରି କହିଲି, ଡରଲି ଫିର୍। ଆଉ ହେଦିନ ମତେ ସତେ ବହୁତ ଖରାପ ଲାଗିଥିଲା, କେଁ ଯେ କି ବୋଲି ପାର୍ସଲ୍ ଯେନ୍ କାମ କରି ବୁଲୁଛନ୍ ବାବୁ ମାନେ, ସେମାନେ ହିଁ ଜାଣବେ ଇ ଖରା ତପେ କେନ୍ତା ଲାଗୁଛେ। ଯେନ୍ ଜିନିଷ୍ ବି ଯଦି ଆମେ ମଗଉଛୁଁ, ମୁଇଁ ହଉ କି ଯିଏ ହଉ, ସେଟା ନିକେ ରିସିଭ୍ କରବା ନିହାତି ଦରକାର। ସେ ଦେଖ, ତାଙ୍କର୍ ଗୁଟେ କ୍ୟାନସଲ୍ ଲାଗି ନିକେ ତାଙ୍କର୍ ଯେନ୍ ପରସେଣ୍ଟେଜ୍ କି କାଣା ଗୁଟେ ବଢ଼ସି କାଣା, କାହ୍ନା ବି କଲେ 15 ଦିନ ଭଲିଆ ଯେ ମୁଇଁ ଜାଣିଛେ ବହୁତ କଷ୍ଟ କାମ ସେଟା ବି, ଖରା ତପେ ନାଇଁ ବୁଲବାଟା। ତ ନିକେ କାଲି ଗୁଟେ ମୁଇଁ ସାମାନ ମଗେଇଥିଲି, ଆନାମା ଲାଗି ଟିଫିନ୍ ଡବାଟେ ଆଉ ତାର୍ ଲାଗି ଶାଢ଼ୀ ଗୁଟେ, ଛୁଆ ଲୋକଟା, ମୁଇଁ ଦେଖାବି ଆପଣମାନକେ। ତ ନିକେ ସେଟା ମୁଇଁ ରିସିଭ୍ କଲି। ଆଉ ଇହାଦେ ଦେଖ, ମୁଇଁ ବାଲ୍ ବି ନିକେ କାଟି ନେଇଛେଁ। କାଏଁ କି ବେଲେ ବେଶୀ ଝଡ଼ି ଯାଉଛେ ନା, ମୋର୍ ବାଲ୍ ବେଶୀ ପତଲା ହେଇଗଲା ନା, ତ ସେଥିର୍ ଲାଗି। ଆଉ ନିକେ ଏଇଟା ମୁଇଁ ଅନାନ ଦେଇତେ ଗୁଟେ ସାଇଡ୍‌କେ ଆଲୁ ଭାଜିବି ବୋଲିକରି କଡ଼େଇ ତପେଇଥିଲି ନା, ତାପରେ ଚାହା ଟିକେ ବସେଇ ନେଲି ତା। ଚାହା ହେଲା କି ନିକେ ଏଇଟା ମୁଇଁ ଆଲୁ ଭାଜି ନେବି। ଆଲୁ ଭାଜି ସାରଲା ପରେ ନିକେ ମୁଇଁ କାହ୍ନା ବାସି ବୁସା ଖାଇବେ ବୋଲି ନିକେ ଅଲଗା ଆର୍ ଗୁଟେ କାଣା ରାନ୍ଧବାକେ ପଡ଼ବା ଆମକେ। ଆଉ ଆନା ଜେଜେମା ନିକେ ଚେଁଚ୍ ଶାଗ୍ ରାନ୍ଧି ସାରଲେ ନା, ଚେଁଚ୍ ଶାଗ୍ ଓ ଭିଣ୍ଡି ପକେଇକିନା ଦହି ସାଙ୍ଗେ ରାନ୍ଧିଛନ୍, ଦହି ତିତିଲ୍ ପେନ୍ ଦେଇକିନା। ତ ହେଦିନ ରାନ୍ଧିଥିଲେ ବେଲେ ବହୁତ ବଢ଼ିଆ ଲାଗୁଥିଲା। ତ ନିକେ ମୁଇଁ କହେଲି ଯେ ନିକେ ଆଜି ବି ରାନ୍ଧ ବୋଲିକିରି, ତ ହେଟା ରାନ୍ଧିଥିଲେ। ଆଉ ଏଇଟା ଆନାମା ଦେଖ, ବେଲା ବେଲକି ଭାତ ଖାଉଥିଲା, ଆଲୁ ମିଲମିକର ବଡ଼ି ତରକାରୀ ଆଉ ଭାଜି ଶାଗ ଖାଉଛେ। ଆଉ ପାଚଲା ଆମ୍ ଥିଲା ଫ୍ରିଜରେ ବେଲେ ନିକେ ଏଇଟା ସେ ଖାଉଛେ। ମତେ ତ ନିକେ ଲେଡ଼ିଆ ଦୁଖାନି କମବାର ନା ବେଲେ ମତେ ଆମ୍ ବି ଖାଇବାକେ ଡର ଲାଗୁଥିଲା। ତାପରେ ଭାବଲି ଯେ ହେ ଛାଡ଼, ସବୁବେଲେ ତ ଦୁଖୁଛେ, ଏଇଟା କେ ସବୁବେଲେ ମିଲବା ଜିନିଷ୍ କାଏଁ, ଏବେ ମିଲିଛେ ବେଲେ ଖାଇଦେ ମୁଁ ବୋଲିକରି କହେଲି। ଆଉ ଏଇଟା ରୁକା ପିଠା ଥିଲା କାଲିରଟା ଦୁଇଟା ବେଲେ ଅଛେ। ଆଉ ଏଇଟା ସବୁ ଆମ୍ ଅଦା ଯାହା ଯାହା ପନିପରିବା ଥିଲା ଅଛେ। ଚୁଟଚୁଟିଆ, ଆମର୍ ଚୁଟଚୁଟିଆ ନା ଆନା ଜେଜେ ବାପା ସବୁବେଲେ ଖାଇସନ୍, ଆମେ କେହି ବି ନି ଖାଉଁ ହେଲା, ସେ ଏକଲା ହିଁ ଖାଇସନ୍, ତ ସବୁବେଲେ ଆଣସନ୍। ଆଉ ଭେଣ୍ଡି ଇହାଦେ ଶସ୍ତା ଅଛେ କି କେନ୍ତା ଯେ ଦେଖ, ଆମ ଘରେ ଦୁଇ ଚାଙ୍ଗରି ଭେଣ୍ଡି ଅଛେ, ଫିର୍ ତଲେ ଅଛେ ଭେଣ୍ଡି। ଆଉ ଏଇଟା ହେଲା ପୋଟଲ୍, ତ ନିକେ ମୁଇଁ ଭେଣ୍ଡି ଭାଜିବି ରାତିକି ଦାଏଲ୍ ରାନ୍ଧି କରି।